ସମସ୍ତଙ୍କୁ ମୋର୍ ଜୁହାର। ଆଉ ଆଜିର୍ ଇ ଭିଡିଓକେ ନା ଫାର୍ଷ୍ଟ ନୁ ଲାଷ୍ଟ ତକ୍ ଦେଖବେ। ତ ଆଜି ହଉଛେ କାର୍ତ୍ତିକ ପୁନେଇ, ସେଥିର୍ଲାଗି ଆମେ ଡଙ୍ଗା ଭସାବାର୍ ଲାଗି ଯାଉଛୁ ଟେମ୍ପୁରେ ବାଲିବନ୍ଧା। ଆଉ ଇଟା ଆମେ ଆସି ବି ଗଲୁନ ବାଲିବନ୍ଧାକେ, ବାକି ନା ବହୁତେ ଭିଡ଼୍ ହେଇଛନ୍ ଲୋକମାନେ। ଆଉ ମୁଇଁ ନା ଫାର୍ଷ୍ଟ ଥର ଲାଗି ବାଲିବନ୍ଧାକେ ଆସିଛେଁ ଡଙ୍ଗା ଭସାବାର୍ ଲାଗି। ତ ମୁଇଁ ମୋର୍ ଡଙ୍ଗାକେ ବି ସଜେଇ ଦଉଛେଁ। ଆଉ ଇଠାନେ ନା ସମସ୍ତେ ବଡ଼୍ ବଡ଼୍ ଡଙ୍ଗା ଆନିଥିଲେ ଆଉ ମୁଇଁ କୁନୁଟେ ଆନିଥିଲି। ଲେକିନ୍ ସାନ୍ ଆଉ ବଡ଼୍ରେ କାଣା ଅଛି, ମନ୍ ବଡ଼୍ ହେବାର୍ କଥା। ତ ଇଟା ମୁଇଁ ମୋର୍ ଡଙ୍ଗାକେ ବି ଧରିକିରି ମୁଇଁ ଯାଉଛେଁ ଡଙ୍ଗା ଭସାବାର୍ ଲାଗି। ଆଉ ଦେଖୁନ୍, ଯେନ୍ ଦୁଇଟା ଛୁଆ ଇନେ ଦିଶୁଛନ୍, ସେ ଛୁଆମାନେ ନା ଭାସି ଆସୁଥିଲା ଡଙ୍ଗାମାନକୁ ଅଟକେଇ କରି, ସେଥିରେ ଯେନ୍ ପଇସା ଅଛେ, ସେ ପଇସାକେ ସେମାନେ ନେଇଯାଉଥିଲେ। ତ ମୁଇଁ ଭଗବାନ ସମସ୍ତଙ୍କୁ ଭଲସେ ରଖିଥିବୁ, ମୋର୍ ପରିବାରକୁ ଭଲସେ ରଖିଥିବୁ, କୁନୁକେ ଭଲସେ ରଖିଥିବୁ, ଅଫିସ୍ ସାରା ସମସ୍ତଙ୍କୁ ଭଲସେ ରଖିଥିବୁ ବୋଲିକିରି ମୋର୍ ଡଙ୍ଗାକେ ମୁଇଁ ବି ଭସେଇ ଦେଲି। ଆଉ ଆମେ ଆସ୍ନୁ ବେଲେ ନା ପୁରା ଅନ୍ଧାର୍ ଥିଲା, ଏବେ ତ ଉକିଆ ହେଇଗଲାନ, ସକାଲ୍ ପୁରା ପାଇଗଲାନ। ଆଉ ଏବେ ଆହୁରି ବହୁତ୍ ଲୋକ୍ ଆସିଗଲେନ, ଯିବାର୍କେ ରାସ୍ତା ହିଁ ନାଇଁନ। ତ ଏବେ ଆମେ ଯାଉଛୁଁ ବାଲିବନ୍ଧା ଶିବ ମନ୍ଦିର୍ ନିକେ। ଆଉ ଇନେ ବି ନା ବହୁତ୍ଟେ ଭିଡ଼୍ ଥିଲେ, କେତେ ଦୂର୍ ଲାଇନ୍ ଲମେଇଥିଲେ। ଆଉ ଆମେ ଆସିଥିନୁ ଯେତେ ବି ଲୋକ୍, ସମସ୍ତେ ଗୁଟେ ଗୁଟେ ଦୀପ ଜାଲିଥିନୁ ଭଗବାନଙ୍କ ପାଖେ। ଆଉ ଆମେ ବି ଲାଇନ୍ ଲମେଇକିରି ଭଗବାନଙ୍କର୍ ଦର୍ଶନ କରିନେଲୁ। ତ ଦର୍ଶନ କରିକି ଇଟା ବାହାରକେ ବି ପଲେଇ ଆସ୍ନୁ। ଲେକିନ୍ ଆଜି ନା ମତେ ଗୁଟେ ଜିନିଷ୍ ବହୁତ୍ ଦୁଃଖ୍ ଲାଗଲା। ଦେଖୁନ୍, ଏନେ ଯେନ୍ ଲୋକମାନେ ବସିଛନ୍, ସେମାନଙ୍କୁ ନା ଗୁଟେ ଲେଡିଜ୍ଟେ ଚାଉଲ୍ ଦେଲେ, ଲେକିନ୍ ସେମାନେ ଉପରୁ ଝିଣ୍ଟି କରି ଦେଲେ, ସେଟା ମତେ ବହୁତ୍ ଦୁଃଖ୍ ଲାଗଲା। ଆଉ ମତେ ଭଲ୍ ନାଇଁ ଲାଗଲା ବେଲେ ନା ମୁଇଁ ସେ ଲେଡିଜ୍କେ ଯାଇକିରି ଗାଲି ବି କଲି, ମୁଠାଟେ ଚାଉଲ୍ ଦଉଛ ଆଉ ସେଟା ଫେର୍ ଝିଣ୍ଟିକିରି ଦଉଛ, ଝିଣ୍ଟିକିରି ଦଉଛ ତ ସେଟା ତଲେ ପଡ଼ିଯାଉଛେ, ଦେଇକିରି କାଏଁ ଲାଭ୍ ବୋଲି କହିଲି। ତ ସେ ଲେଡିଜ୍ ବି ଚୁପ୍ ରହିଗଲା, କିଛି ନାଇଁ କହେଲା। ତ ଆମେ ବି ସମସ୍ତେ ଏବେ ରିଟର୍ନ ଯାଉଛୁଁ ବସ୍ରେ।